ଚାଷୀମାନେ କିପରି ସୁବିଧା ଓ ସୁରକ୍ଷିତ ଭାବେ ଧାନ ବିକ୍ରି କରିପାରିବେ, ସେଥିପାଇଁ ସରକାର କରିଛନ୍ତି ଅନେକ ବ୍ୟବସ୍ଥା। ଆରଏମସି ଓ ପେକ୍ସକୁ ଏଥିରେ ଗୁରୁଦାୟିତ୍ୱ ମିଳିଥିବା ବେଳେ ଯୋଗାଣ ବିଭାଗ କାର୍ଯ୍ୟକୁ ତଦାରଖ କରିବ। କିନ୍ତୁ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକରେ ତାହାର ଓଲଟା ଚିତ୍ର ଦେଖିବାକୁ ମିଳିଛି। ମଣ୍ଡିଗୁଡ଼ିକର ଆରମ୍ଭରୁ ହିଁ ଅବ୍ୟବସ୍ଥା ଅଭିଯୋଗ ହୋଇଛି। ଚାଷୀମାନଙ୍କୁ ଧାନ ବିକ୍ରି କରିବା ପାଇଁ ପେକ୍ସଗୁଡ଼ିକରେ ଦୁଇ ପର୍ଯ୍ୟାୟରେ 1ରୁ 15 ଓ 16ରୁ 30 ତାରିଖ ପର୍ଯ୍ୟନ୍ତ ପଞ୍ଜୀକରଣ କରାଯାଇଥିଲା। କିନ୍ତୁ ମଣ୍ଡି 14ରୁ 20 ଦିନ ବିଳମ୍ବରେ ଆରମ୍ଭ ହୋଇଛି। କିନ୍ତୁ ପଞ୍ଜୀକରଣ ହିସାବରେ ଟୋକନ ମିଳିଥିବା ବେଳେ ମଣ୍ଡିଗୁଡ଼ିକରେ କୁଇଣ୍ଟାଲ କୁଇଣ୍ଟାଲ ଧାନ ରହିଛି। ଅନ୍ୟପକ୍ଷରେ ମଣ୍ଡିଗୁଡ଼ିକ ଦଲାଲ ଓ ବେପାରୀଙ୍କ କବଜାରେ ଥିବା ବେଳେ ପ୍ରଶାସନ ମଧ୍ୟ ନୀରବ ଦ୍ରଷ୍ଟା ସାଜିଥିବା ଅଭିଯୋଗ ହୋଇଛି। ସତ୍ୟନାରାୟଣ ସାହୁ। କାଣା ହେଇଛେ ଘଟଣା ଏ ମଣ୍ଡିରେ, ଟିକେ କହୁନ୍। ଦେଖୁନ୍ ଆଜ୍ଞା, ବର୍ଷା ହେଇଗଲା। ବର୍ଷା ହେଲା ପରେ ଚାଷୀ ଆଗ ଟୋକନ, ମାନେ ମଣ୍ଡିରେ ଜାଗା କେନେ ନାଇଁ ନା। ଦଲାଲ ଆନିକରି ଗଦଉଛନ୍ ସାଇଡ୍ ଉପରେ, କେହି କହବା ଲୋକ୍ ନାଇଁ ନା, ବୁଝଲେ? ଚାଷୀ ଆନିକରି ଇନେ ଭିଜୁଛେ ଧାନ, ମାତ୍ର ପ୍ରଶାସନର କିଛି ସିଷ୍ଟମ୍ ଏକା ନାଇଁ ନା। ତାଙ୍କର ତାଙ୍କର ବିକୁଛନ୍, ରାତିରେ ଲୋଡ୍ ହଉଛେ, ସକାଲେ ଫେର୍ ଭରି ହଉଛେ ସେଡ୍, କିଏ ଦେଖବା ଲୋକ୍ ନାଇଁ, ଶୁଣବା ଲୋକ୍ ନାଇଁ ଇନେ। ଚାଷୀ କାଣା ହନ୍ତସନ୍ତ ହଉଛେ, ଆପଣ ନିଜେ ଦେଖି ପାରୁଥିବେ ଇନେ, ଦେଖୁନ୍। ଏବେ ବି ଗୋଦାମରଟା ଲୋଡ୍ ହଉଛେ। ତ ବର୍ତ୍ତମାନ ଏଠି ଆସିକରି ମିଲର୍ସ ମାନେ କିଣୁଛନ୍ତି ଧାନ ନା ପେକ୍ସ ଘିଣୁଛେ ଧାନ? ନାଇଁ, ନାଇଁ, ପେକ୍ସ କିଣୁ ନାଇଁ କି ମିଲର୍ସ କିଣୁ ନାଇଁ ଆଜ୍ଞା। ସେମାନେ ଗୋଟେ ଏଜେଣ୍ଟ ଦେଇଛନ୍, ଆର୍ ସେ ଏଜେଣ୍ଟ ମନମୁଖୀ ଚାଲିଛେ ଏଇ ମଣ୍ଡିରେ। ମାନେ ସେମାନେ ଯାହା ଚାହିଁବେ ସେଟା। ଆପଣ କହିବାର ମାନେ ଯେ ଏଜେଣ୍ଟ ମାନେ ହଉଛନ୍ ଦଲାଲ? ବେଶ। ଏଜେଣ୍ଟ ମାନଙ୍କର ଆନୁମାନିକ ତାଙ୍କ ଘର ମାନଙ୍କରେ କେତେ କୁଇଣ୍ଟାଲ ଧାନ ରହିପାରେ, ଏତେ ଆପଣ କେତେ ଆନୁମାନିକ ମାନେ କହିପାରିବେ? ଦେଖୁନ୍, ସେମାନେ ଘରେ ରଖିଛନ୍, କାଣା କରିଛନ୍ ଆମେ ନି ଜାଣୁ, କିନ୍ତୁ ସେଡ୍‌ରେ ତାଙ୍କର ଧାନ ଭର୍ତ୍ତି ସବୁବେଲେ। ଜୟପାଟଣା ବ୍ଲକର ବାନେର ପେକ୍ସ ଅଧୀନରେ ଥିବା ବାନେର ଓ ବିମଳା ମଣ୍ଡିରେ ଘୋର ଅବ୍ୟବସ୍ଥା ଦେଖାଦେଇଛି। ଅଭିଯୋଗ ଅନୁସାରେ ଏହି ମଣ୍ଡିଗୁଡ଼ିକରେ ଦଲାଲ ଓ ବେପାରୀ ନିଜେ ହିଁ ମିଲର୍ସର ଏଜେଣ୍ଟ ରହୁଥିବା ବେଳେ ସ୍ପଷ୍ଟ ଦିବାଲୋକରେ ଚାଲିଛି ବେନିୟମ କାମ। ଚାଷୀଙ୍କ ଭଲ ଧାନକୁ 10ରୁ 12 କେଜି କୁଇଣ୍ଟାଲ ପିଛା କଟଣି ଛଟଣି ଅଭିଯୋଗ ହୋଇଛି। ପ୍ରକୃତ ଚାଷୀମାନଙ୍କ ଧାନ ମଣ୍ଡିକୁ ଆସି ବର୍ଷାରେ ଭିଜି ଭିଜି ନଷ୍ଟ ହେଉଥିବା ବେଳେ ବେପାରୀଙ୍କ ଧାନ ଘରୁ ଓ ଖଳାରୁ ଯାଉଥିବା ଅଭିଯୋଗ କରିଛନ୍ତି ଚାଷୀ। ଆରଏମସି ପକ୍ଷରୁ ମଣ୍ଡିଗୁଡ଼ିକରେ କଳାବଜାରୀକୁ ରୋକିବା ପାଇଁ ସିସିଟିଭିର ବ୍ୟବସ୍ଥା କରାଯାଇଥିଲେ ମଧ୍ୟ ତାହା ଫାଇଲରେ ହିଁ ରହିଯାଇଛି। ଜାଣିଶୁଣି ପେକ୍ସ ଅଧିକାରୀ, ଆରଏମସି କର୍ମଚାରୀ ଓ ମିଲର୍ସର ମଧୁ ଚନ୍ଦ୍ରିକା ରହୁଥିବା ବେଳେ ନିରୀହ ଚାଷୀ ଶୋଷଣ ହେଉଛି। ଦଲାଲମାନେ ମଣ୍ଡିର ସୁରକ୍ଷିତ ସ୍ଥାନକୁ ଅକ୍ତିଆର କରି ଦିନ ରାତି ଧାନ ଆଣି ବିକ୍ରି କରୁଛନ୍ତି। ମନ୍ଧର ରାଉତ ଆଜ୍ଞା। କାଣା ହେଇଛେ ଘଟଣା? ଘଟଣା ବେଲେ ଆଜ୍ଞା, ଟୋକନ ବାହାରିଛେ, ଧାନ ଯିବାର କି ନି ଯିବାର କିଛି ଆମକେ ପ୍ରମାଣ ନି ଦେବାର ନା, ଖାଲି ଦଲାଲ ଉପରେ ଏକା କାରବାର ଚଲେଇଛନ୍। ଏବେ ଠାରୁ ନି ଆଜ୍ଞା, ଆଗରୁ ଠାରୁ ନା, ମୁଇଁ ଏବଂ ଧାନ ନି ଦେବା, ଫାର୍ଷ୍ଟ ମଣ୍ଡିରୁ ଦେଇଛେଁ। କଟନୀ ଛଟନୀ କାଣା କରୁଛନ୍ ଏନ? ଆଜ୍ଞା? କଟନୀ ଛଟନୀ କେନ୍ତା କରୁଛନ୍? 7 କେଜି ମାଗୁଛନ୍। ନିୟମ କେନ୍ଟା ଅଛେ ଯେ ଆଜ୍ଞା, ଦଉଛୁଁ ଟକର ଛାଡ଼ନି, ସେ ଦଲାଲ ହିସାବେ 7 କିଲୋ, 8 କିଲୋ ଶୁକା ଫୁକା କରି ଧାନ ଆନୁଛୁଁ ଆଜ୍ଞା। ଦଲାଲ ବହୁତ ଚାଲିଛେ ନା? ହଉ ନା, ଫାର୍ଷ୍ଟ ଠାନୁ ନା ଆଜ୍ଞା। ମୁଇଁ ଏତ୍କି ବର୍ଷ ବିକଲି ନା, ମାତ୍ର ମୁଇଁ ଦେବାର୍ ନାଇଁ ତା। ଖାଲି ମୁଇଁ ଆନିକରି ଗଭର୍ନମେଣ୍ଟ ରେଟ୍ ଏକା ଦଉଛେଁ, 8 ଦିନ ମାସେ ଜଗି କରି ଫୁନ୍ ଦଉଛେଁ। ଏଜେଣ୍ଟ ହଉଛ ତ ଆଜ୍ଞା, ଏଜେଣ୍ଟ ହେଇକରି ସେ ଧାନ ନି ଦେଲା ବେଲକେ ଆମର୍ ସଙ୍ଗେ ଖୁର୍ଖାର୍ ଝୁଟ୍ ଢାର୍ ହେଇଯାଉଛନ୍। ନିଜେ ଆମେ ଚାଷୀ କଷ୍ଟ କରି କରି ଲୋକର୍ ଜମି କର୍ କମେଇ କରି ଖାଉଛେଁ ଆଜ୍ଞା। ତ ଆପଣ କହିବା କଥା ସେ ଦଲାଲ ମାନେ ଏକା ନେଇ ଯାଉଛନ୍ ଆଜ୍ଞା ସବୁ। ଏଜେଣ୍ଟ ମାନେ ହଉଛନ୍ ଦଲାଲ? ଏଜେଣ୍ଟ ଦଲାଲ। ଗୋଟେ ଏଜେଣ୍ଟ ବେଲା ଯେ ତୋର୍ ଧାନ ହେଥି ଲାଗି ନି ବିକି ବେଲେ ଆଜ୍ଞା। ଦେଖ, ଆର୍ କାଁଟା କହିବି ତା? କିନ୍ତୁ ଚାଷୀଟିଏ ମଣ୍ଡିରେ ସ୍ଥାନ ନ ପାଇ ବାହାରେ ଧାନ ରଖି ନାହିଁ ନଥିବା ଅସୁବିଧା ଭୋଗ କରୁଛନ୍ତି। ଗତ ଖରିଫ ଋତୁରେ ପ୍ରଶାସନ କିଛି କଳାବଜାରୀଙ୍କୁ ଧରି ବାହା ବାହା ମାରିଥିବା ବେଳେ ବର୍ତ୍ତମାନ କେବେ ନିଦରୁ ଉଠିବ, ତାହା ହିଁ ପ୍ରଶ୍ନବାଚୀ। ଏ ସମ୍ପର୍କରେ ଧର୍ମଗଡ଼ ଅତିରିକ୍ତ ଯୋଗାଣ ଅଧିକାରୀ ଖଗେଶ୍ୱର ପଣ୍ଡାଙ୍କୁ ପଚାରିବାରୁ ସେ ଆବଶ୍ୟକ ପଦକ୍ଷେପ ନେବେ ବୋଲି କହିଛନ୍ତି। ମୋର୍ ନାଁ ରାଧାକାନ୍ତ ପଣ୍ଡା। କାଣା ଅସୁବିଧା ହେଇଛେ? ଅସୁବିଧା ବେଲେ ଆଜ୍ଞା, ମୁଇଁ 10 ଦିନ ହେଲା ଧାନ ଆନିକରି ବାହାରେ ରଖିଛେଁ ଆଜ୍ଞା। ଆନଲା ଦିନେ ଗୁଦାମରେ ରଖବି ବେଲି ମୋର୍ ଟୋକନ୍ ଯେନ୍ ଦିନ 20 ତାରିଖରେ ମୋର୍ ଟୋକନ୍ ଥିଲା ମୋର୍ ୱାଇଫର ନାଁନେ, ତ ଗୁଦାମରେ ଏଜେଣ୍ଟ ମାନଙ୍କର ଧାନ ମନ ରଖୁଛନ୍। ସେମାନଙ୍କଟା ଆଜ୍ଞା ଦିନ ବେଲେ ଯାଉଛେ ଆର୍ ରାତିନେ ଆର୍ ସେ ଗୁଦାମ ଫୁଲ୍ ଏକା ହେଇଯାଉଛେ। ଲୋକମାନକେ ପଚରାଲି ଯେ ଇଟା ମଣ୍ଡି ସରଲେ ଏକା ଗୁଦାମ ମାନେ ଖାଲି ହେବା ଆଜ୍ଞା, ଇ ଲୋକ ଏକା ରୋକା ହନା ବେଲେ। ତା ଅଛେ ଇ ଲୋକ ମୁଇଁ ରୋକେଇଛେଁ ଆଜ୍ଞା। କାଲି ପ୍ରବଳ ବର୍ଷା ହେଇଗଲା। କାଲି ମୋର୍ ଧାନ 15/3 ଆସିଥିଲା ନା, ସନ୍ଧ୍ୟାକେ ନେମୁ, କାଲକେ ନେମୁ ବୋଲଛନ୍ ଆଜ୍ଞା। ସକାଲୁ ଟ୍ରକ୍ ମାନେ କହିଲେ ଯେ ତମରଟା ଆର୍ ପେନ୍ ଭିଜି ଗଲା, ନି ନିଅନା ବେଲେ। ଆର୍ ସେ ଫଳର ଗୁଦାମରଟା ଭିତରଟା ମାନେ ଏକା ନେଇ ଯାଉଛନ୍। ପ୍ରଶାସନକେ ଆପଣ କାଣା କହିବେ? ପ୍ରଶାସନକେ କହୁଛନ୍ ଯେ ସେମାନେ ବୋଲଛନ୍ ଏଜେଣ୍ଟ ମାନଙ୍କର ସଙ୍ଗେ କଥା ହୁଅ, ଆର୍ ଯେନ୍ ଏଜେଣ୍ଟ ସଙ୍ଗେ ପଟଲା ବେଲେ ତାକେ ଦିଅ ବୋଲଛନ୍। କଳାହାଣ୍ଡିରୁ ଚିତ୍ରସେନା ବାଙ୍କ ରିପୋର୍ଟ, ନ୍ୟୁଜ୍ 11 ଓଡ଼ିଶା।